ଆଉ ପ୍ଲିଜ ମୁଇଁ କମିଟି ଭାଇ, ସିଆଡ଼େ ବି ପାଞ୍ଚଟା, ଇଆଡ଼େ ବି ପାଞ୍ଚଟା ରହିଯାଅ। ଆମର ଯେନ୍ ଫୁକା ଧୂଆଁ ଖେଲ ହେବା, ବହୁତ ନୂଆ ଆଇଟମ, ଆମେ କେଭେ ନି କରି, ଇଟା ଫାର୍ଷ୍ଟ ଥର କରିଛେ, ନୂଆ ପିଲାମାନଙ୍କର ଟେକ୍ନିକ, ନୂଆ ପିଲାମାନଙ୍କର ଆଇଡିଆରେ। ତ ଇଟା ଗୋଟେ ଜଣେ ଚଢୁଛନ୍ ଭାଇଟେ, ଇଟା ବହୁତ ଚେଷ୍ଟା କରୁଛନ୍, ବହୁତ ଗଲେନ, ଚାର୍ ପାଞ୍ଚଟା ଗଲେନ। ଆଉ ଚାର୍ ପାଞ୍ଚଟା ଯାଇକିରି ବି ଫେଲିୟର ମାରୁଛନ୍ ସବୁ। ସେନେ ଅଛେ 100 ନା 500 ଟଙ୍କା ଅଛେ, କିଛି ଦିଖବାର ନି। 500 ବୋଧେ ହେ, ଫେର୍ କମିଟି ଆଡ଼ୁ ଚାର୍ ଲୋକ୍ ଆନାଉନ୍ସ କରେନ, ଫେର୍ 400 ଦେବେ। ତ କିଏ ଚଢ଼ବା? ଟୋଟାଲ 500 ହେଇଯିବା ଗୁଟେ ପ୍ରାଇଜ। ଆରେ, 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 ଆମର ଗୁଟେ ନୂଆ ଭାଇଟା ଏଇଟା ଗୋଟେ ଚଢ଼ିଛନ୍, ବହୁତ ବଢ଼ିଆ। ଓ, ଜୋରଦାର ତାଲି ହଉ। ହେ, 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 ଜୋଶ ଦିଅ ଭାଇ, ଜୋଶ ଦିଅ। ୟା ହୁ। ମଜାଦାର ଖେଲ ଚାଲିଛେ ଭାଇମାନେ, ଆଉ ଟିକେ ରହବେ ବେଲେ ଆଉ। ପଇସା କେ ପଇସା ଖୁଟି ନୁ ଘିଚବ। ନାଇଁ, ନାଇଁ, ପଇସା ହେଲେ ବି ଚଲ, ବହୁତ ତକଲିଫ ପାଇଲେ ନା ପିଲାମାନେ, ଯେନ୍ଟା ହେଲେ ଖେଲ ଖତମ କରମା ନା। ବୁଝିଲ? ଚିରଲେ ଚଲବା, କିଛି ମତଲବ ନା। ଚିରଲେ ଆମେ ତ ପ୍ରାଇଜ ଫେର ଦେମା ନା, ଆମେ ବି ଦେମା, ଆମେ ଦେମା, ମୁଇଁ ବି ଦେବି 50, 100। ଭାଇ, ଭାଇ, ଚଢ଼ି ଯାଅ, ଯେ ପାରୁଛ, ଶୁଖି ଆସଲାନ, ଆରାମ ସେ ଚଢ଼ି ଯାଅ, ଟିକେ ଚେଷ୍ଟା କର। ଛୁଆମାନଙ୍କରେ। ଆରେ, ପ୍ଲିଜ, ତମେ ଖାଲି ବାଉଁଶ ଖେଲରେ ଧ୍ୟାନ ଦିଅନି, ଆମର କମିଟି ପାର୍ଟି, ତମେ ଫୁକା ଧୂଆଁ ଖେଲ। ନୂଆ ଆଇଟମ ପିଲେ, ତମେ ରାସ୍ତାରୁ ହଟେଇ ଦିଅ ପହଲା ପିଲା, କମିଟି ପିଲା, ପ୍ଲିଜ, ମିଲନ ସାଥୀ ଆଗେ ଅନୁରୋଧ କରମି, ତମେ ରାସ୍ତାରୁ ହଟ ପିଲା। ଯେ ବାଉଁଶରେ ଚଢ଼ବା ସେ ଖାଲି ସେନେ ଥିବା, ଆଉ ତମେ ସବୁ ସାଇଡ୍ ହୁଅ। ଗୁଟେ ଅଜବ ସିଷ୍ଟମର ଖେଲ। ନା ଇନେ ଫୁକା ଅଛେ, ନା ଇନେ କାଣା ଅଛେ, ଧୂଆଁ ଅଛେ, କାଣା ଏଇଟା ଗୁଟେ ଆଦେ ଚିନି ଲେଖେ କାଣା ଦେଲନ, କାଣା ଚାଟବେ କି କେନ୍ତା, ମୁଇଁ ତ ଭାବ ନି ପାଇଲି। ଫୁକା ଧୂଆଁ ଖେଲ। ସିଆଡ଼େ ଭାଇମାନେ ଚାଲିଛେ ଏଟା, ପୁରା ହେଇଗଲା ନା 2ନୁ 3 ଘଣ୍ଟା। କେହି ନି ପାରବାର୍, କିନ୍ତୁ ଏଛେନ୍ ଏଟା ହଉଛେ କିଛି କିଛି। ତେଲ୍ ଟିକେ ସରି ଆସିଛେ, 500 ଟଙ୍କା ପ୍ରାଇସ୍ ଅଛେ, ଉପରେ 100 ଟଙ୍କା ଅଛେ ପୁରା। जो जीता वही सिकंदर। ଆମର ଏଟା ଚାଲିଛେ 1988 ମସିହାନୁ, ଆଉ ଆମର ପିଲାମାନେ ସବୁ ଏକଜୁଟ ହେଇକିରି ଏଟା ଆମର ପିଲାମାନେ ପ୍ରଦର୍ଶନ କରସନ୍ ନୂଆଖାଇ। ଆଉ ନୂଆଖାଇ ଜୁହାର ଉପଲକ୍ଷେ ଯେନ୍ଟାକି ଆମେ ବାସିଥିର୍ ଧରିକିରି ଆମେ କାମ କଲେ ଯାଇକିରି ଆମର୍ ଘର୍ ଚଲବା, ମିର୍ଚା କିରି ଆମେ ଇଟା ସେ ଆମର୍ ଆମେ ପାଲୁଛୁଁ, କିଛି ଆମକେ ମିଲବା ବୋଲିକି ଯେନ୍ ଚାଷ୍ କରୁଛୁଁ, ନୂଆ ଧାନ୍, ନୂଆ ଚାଉଲ୍। ଓ, ସ୍ଲିପ୍ ହଉଛେ ନ, ଫିର୍ ବି ବହୁତ ଏଖେନ୍ ବଡ଼ ବଡ଼ ସିନିୟର ପିଲାମାନେ ଜୁଟି ଗଲେ ନ, 100 ଟଙ୍କା ନେଇଗଲେ ଆମର୍ ଦିନକର୍ ଚଲିଯିବା ବୋଲିକିନା। ଭାଇ, ତାଲି ଟିକେ ଦିଅ। ମନୋଜ ଭାଇ କେତେ ଥର ଟ୍ରାଏ କଲେ ନା, ଦୁଇ ଥର, ତିନି ଥର। ଓ, ଆଉ ଟିକେ ଅଛେ ରେ ଭାଇ। ଏ! ଏ! ବହୁତ ଜୋରଦାର ତାଲି ହେଇଯାଉ ଭାଇ। ଏ, ଆଉ ଥରେ, ଆଉ ଥରେ ତାଲିଟା ମାର ନା ଭାଇ, ତାଲିଟା ମାର ତାହେଲେ। ଏ, ଏଇଠି ଆସ, ଧରିକିରି ଆସ, ଏଇଠି ତାର ନାଁ ବତାବା ଟିକେ। ବହୁତ ଆସିଗଲେ ଆମର, ଦେଖ, ଲାଇଭ୍ ମୁଇଁ ଦେଖଉଛେ ତମକେ, ଲାଇଭ୍ ଫେସବୁକ୍ ଭିଡିଓରେ ଦେଖିପାରବେ, ମୁଇଁ ଡାଇରେକ୍ଟ ଭିଡିଓ କରୁଛେ। ଆଉ ବି ଆନାଉନ୍ସ କରିବା ବହୁତ ଆମର ଗୁଟେ ଯୁଡ଼ି ବାଗିରା ଗାଁରେ କିନ୍ତୁ ଖତରନାକ। କିନ୍ତୁ ଆସନ୍ତୁ ଇଆଡ଼େ, ତମର ନାଁ କାଣା ଟିକେ ବତାବେ ତ? ମନୋଜ ବିନ୍ଧାନୀ। ତମର ନାଁ ବତ? ମନୋଜ ବିନ୍ଧାନୀ। ଆଉ ତମର ବାପାର ନାଁ? ପଦ୍ମଲୋଚନ। କେନ୍ତା କମ୍ ସେ କମ୍ 50 ଲୋକ୍ କମ୍ ସେ କମ୍ ପାର୍ ହେଇଗଲେ, ସମସ୍ତେ ଦୁଇ ଥର ତିନି ଥର ଟ୍ରାଏ କରଲେ, ତମେ କେତେ ଥର ଟ୍ରାଏ କରଲ, ତମେ ପହଲା ହେଲ ଟିକେ ବତାଅ। 2 ନମ୍ବର। ଓ, 2 ନମ୍ବର ଥି ତମେ ପୁରା ଥରେ ଚଢ଼ିଗଲ? ବେଲେ, ଆଚ୍ଛା, ଆଚ୍ଛା, ବେଲେ ଠିକ୍ ଅଛେ, ତମେ ଚଢ଼ଲ, ବେଲେ 100 ଟଙ୍କା ତମେ ଛିଡ଼େଇ ପକାଲ, କେନ୍ତା ଲାଗୁଛେ ତମକେ? ଭଲ୍ ଲାଗୁଛେ। ବେଲେ, ତମର ଲାଗି ପ୍ରାଇଜ୍ ଅଛେ, କମ୍ ସେ କମ୍ ତମର 500 ହେଇଯିବା, କେନ୍ତା, 500 କେତେ ଦିନ ଯିବା? ଘରେ ନେ। ଘରେ ନେ ବେଲେ କାଣା କରବ ହୋ ଘରେ ନେ? ତମକେ ପିଆଇବି, କାଁ କରିବି, ପଇସା ନାଇଁ। ବେଲେ ତମର ପଛେ ଆଉ ବି ଲୋକ୍ ଥିଲେ ଚଢ଼ଲ ଯେ ଭେଲ୍? ଚଲବା, ସବକେ ଚଲବା। ନାଇଁ, ନାଇଁ, ଆଉ ତମେ ଚଢ଼ଲ ଯେ, ତମର ପଛେ ଆଉ ସହଯୋଗ କରଲେ ଭେଲ୍ ତମକେ ଯେ ତମେ ସବକେ ଖର୍ଚ୍ଚା କରବ? ତମେ ସାହାଯ୍ୟ ନାଇଁ, ମୁଇଁ ତ ସାଥ ଦେବି ନା ସେଟାକେ। ଓ, ତମର ଯୁଡ଼ି ଯାଆତ ବୋଲ। ସେମାନେ ପାଇଲେ ସେମାନେ ବି ଦେସନ୍ ତ? ହଁ, ହଁ। ଓ, ତାଙ୍କର ଲାଗି ଜୋରଦାର ତାଲିଟା ହେଇଯାଉ। ସେମାନେ କମ୍ ସେ କମ୍ କେତେ ଫୁଟ ହେବା ଏଟା? କମ୍ ସେ କମ୍ 25 ଫୁଟ। 25 ଫୁଟ ନା ଜଡ଼ା ତେଲ ଦିଆ ହେଇଥିଲା। ଭାଇ ପୁରା ଜୋରଦାର ହିସାବରେ ଚଲଲେ, ତ ତାଙ୍କୁ ପ୍ରାଇଜ ମିଲବା। ତାଙ୍କର ନା କହିଲେ ନା, ମନୋଜ ବିନ୍ଧାଣୀ ଲେଖିବ ତ। ଠିକ୍ ଅଛେ, thank you ଭାଇ, ତମ thank you, thank you. ଠିକ୍ ଅଛେ, ତମର ପ୍ରାଇଜ ଆସିକି ନେଇଯିବା ପରେ। ଠିକ୍ ଅଛେ, ଠିକ୍ ଅଛେ।